ତ ସାଙ୍ଗମାନେ, କେନ୍ତା ଅଛ? ବହୁତ ଦିନ ପରେ ଇଟା ଗୁଟେ ବ୍ଲଗ୍ ଏ, ଯେନ୍ଟା କି ଆମର୍ ସମ୍ବଲପୁରର କାଇଁସି ରୋଡ, ସେ ରାସ୍ତାରେ ବହୁତ କିଛି ଡେଭଲପ୍ ହେଇଛେ, ମୁଇଁ ଶୁନବାକେ ପାଇଥିଲି। ଆହୁରି କିଛି ଦିନ ହେନ୍ତା ବୁଲି ଯାଇଥିଲି, ତ ଦେଖବାକେ ପାଇଲି। ତ ଆଜି ମୁଇଁ ତାର୍ ଟୋଟାଲ ଗୁଟେ ଭିଡ଼ିଓ ବନାବାର୍ ଲାଗି ଚାହୁଁଛେ। ତ ଏଛେନ୍ ଦେଖ, ଖରା ଦିନ ହେଲାନ, ଖରା ଦିନେ ଦେଖ, ଏବେ ବାଉଁଶ ଗଛେ ବି ଏତେ କିଛି ପତର ନାଇଁନ, ପୁରା ଶୁଖା ଶୁଖା ଅଛେ। ଏଛେନ୍ ଯେନ୍ ଯିମି ଜମାଦାରପାଲି ଯେନ୍ ଯିମି, ଇଟା ତ ଜମାଦାରପାଲି ରୋଡ ବି କହେସନ୍, କାଇଁସି ରୋଡ ବି କହେସନ୍। ତ ସେନୁ ଯୁଡ଼େ ରାସ୍ତା, ଗୁଟେ ଡେବ୍ରି ଆଡ଼େ ଗୁଟେ ଅଛେ, ଗୁଟେ ଭୁଜନି ଆଡ଼େ। ତ ସେ ପାଖାପାଖି ବି ବହୁତ କିଛି ମାନେ ସଫା ସୁତର କେନ୍ତା କରିଛନ୍, ମୁଇଁ ଶୁନବାକେ ପାଇଥିଲି। କାଣା ସଫା ସୁତର କରିଛନ୍, ଦେଖବାକେ ମିଲବା ଆଜି। ଚାଲ ଯିମା। ଲେକିନ୍ ଆଉ ଗୁଟେ କଥା ମୁଇଁ କହବାର୍ ଲାଗି ଚାହୁଁଛେଁ, ଇ ରୋଡରେ ମୁଇଁ ଜମାଦାରପାଲି ଆଉ କାଇଁସି ରୋଡ ବୋଲି ଏତ୍କି ଖାଲି ଜାନିଛେଁ। ଆହୁରି କେତେ ପ୍ରକାର ଛକ୍ ମାନେ ବି ଅଛେ, ସେ ଛକ୍ ମାନକେ ନେଇକିରି ବି କିଛି କିଛି ଗାଁ ବି ଅଛେ। ରାସ୍ତାଟା ତ ବହୁତ ଜବରଦସ୍ତ ରାସ୍ତା ହେଇଛେ। ଇନ କାଣା ହଉଛେ? କୃଷ୍ଣଗୁରୁ ହଉଛେ, ହରେ କୃଷ୍ଣ। ଯୋଗୀପାଲି, ଯୋଗୀପାଲି ଗାଁରେ ହଉଛେ, ହରେ କୃଷ୍ଣ। ଖରା ଦିନେ ବୁଲି ଆବାର୍ ଲାଗି ଆମର୍ ଜମାଦାରପାଲି ରାସ୍ତାଟା, କାଇଁସି ରୋଡ ଯେନ୍ ରାସ୍ତା, ବଢ଼ିଆ ଅଛେ। ଖରା ଦିନେ ଇନକେ ହିଁ ବୁଲି ଆବାର୍ କଥା। ଲେକିନ୍ ଶୀତ୍ ଦିନେ, ବର୍ଷା ଦିନେ ତ ଭଲ୍ ଲାଗ୍ସି, ହେତେବେଲେ ପାଏନ୍ ମାନେ ପାଖେ ଥାଏସି। ତ ଖରା ଦିନ ଜାନଲା କଥା ହେ କି ଶୁଖି ଯାଏସି ପାଏନ୍ ମାନେ, ତ ସବୁ ତରା ତରା ଟିକେ ମାନେ ତରା ତରା, ମୋର୍ କହେବାର୍ ମାନେ ତରାରୁ ସବୁ ହଟି ଯାଏସି, ନଦୀ ତରାରୁ ସବୁ ଭିତରକେ ଟିକେ ହେଇଯାଏସି, ତାର୍ ବି ଗୁଟେ ସିନ୍ ଅଲଗା ରହେସି। ଏଛେନ୍କା ମୁଇଁ ଯିବାର୍ ବାଟେ, କାଇଁସି ରୋଡ ଯିବାର୍ ବାଟେ, ଏଛେନ୍କା ଗୁଟେ ମତେ ଦେଖବାକେ ମିଲଲା, ଗୁଟେ ବିଲ୍ଡିଂ ଘରଟେ ଅଛେ, କେନ୍ ସଂସ୍ଥାର କାଣା ମୁଇଁ କହି ନା ପାରେ, ଲେକିନ୍ ବହୁତ ବଡ଼ ବଲ୍ଟେ ଅଛେ, ଫୁଟବଲ ବାଗି ବନେଇଛନ୍। ସେ ଜିନିଷଟା କାଣା ମୁଇଁ ଦେଖଉଛେଁ। ଜିନିଷଟା କାଣା ମୁଇଁ ନାଇଁ ଜାନି, ଯାହା ବି ହଉ, ଯେନ୍ଟା ଇନଫରମେସନ୍ ମିଲଲା ମୁଇଁ ଦେଖେଇଦେଲି। ତ ଚାଲ, ଏବେ ଆଗକେ ଯିମା। ଆଉ ଇନ ମାଟି ଖୋଲା କାମ ଚାଲିଛେ, ଇନ ଗୁଟେ କାଣା ରୋଡ ରେ ବନା ବୁନି କାମ ଚାଲିଛେ। ଆସିଗଲା ୱାଇ ବାଗି ରାସ୍ତା, ୱାଇ, ୱାଇ। ଡେବ୍ରି ପଟେ ଯିମା କି ଭୁଜନି ପଟେ ଯିମା, ଇନ ଦେଖଉଛେ ଅଟକି କରି। ପହଞ୍ଚି ଗଲି ଏଛେନ୍କା ଡାଇକ୍ ରୋଡକେ। ତ ଯେନ୍ ୱାଇ ଥିଲା ଡେବ୍ରି ଫାଲି ମୁଇଁ ନାଇଁ ଯାଇ, ଭୁଜନି ଫାଲି ଆଇଲି। ତ ଇନ ଗୁଟେ ପଡ଼ିଆଟା ଅଛେ, ପଡ଼ିଆଟା ପୁରା ପହିଲା ଘାସ ମାନେ ଥିଲା, ଦେଖଉଛେଁ, ଏବେକା ପୁରା ଉଡ଼େଇ ଦେଇଛନ୍ ସେ ଘାସ ମାନେ, ଦେଖ ମସ୍ତ କରିଛନ୍। ଆଉ ହେ ତରାର ଲୋକ୍ ମାନେ ଦେଖ, ସବ୍ ଫଟୋ ଫୁଟା ଉଠଉଛନ୍। ଏ ସିନ୍ ଦେଖ କେନ୍ତା ଦେଖା, ଡଙ୍ଗା ମାନେ ମସ୍ତ ଅଛେ। ଇନ କିଛି କିଛି ପିଲାମାନେ ଫୁଟବଲ ବି ଖେଲୁଛନ୍, ଦେଖ। ଦେଖଲ, ଇନ ସେ ଯେନ୍ ପୁଲିସ୍ ଫାଣ୍ଡିର ଗୁଟେ ଅଛେ ଡବାଟେ, ତାର୍ ପଛାଡ଼େ ଇନ ପୁରା ଖୁଲା ଛାଞ୍ଚି ଦେଇଛନ୍। କାଣା କରବେ କେ ଜାନିଛେ, ଜାଣା ବି ହଉ, ଗୁଟେ ସିନ୍ଟା ବଢ଼ିଆ ଲାଗୁଛେ। ଏ ମୋର୍ ପଛାଡ଼େ ଦେଖ, ଇଟା ଗୁଟେ ଗାଁ ରୋଡଟେ। ମାନେ ଇଟା ଗୁଟେ ଗାଁଟେ ବି ଯାଉଛେ, ଇଟା ଗୁଟେ ଗାଁଟା ରୋଡ, ଇଟା ହଉଛେ ବଲବସପୁର ରାସ୍ତା କହେସନ୍ ଇଟା। ଇଟା ବଲବସପୁର ରାସ୍ତା। ତ ଇଟା ଦେଖ, ଉପରେ ଲାଇଟ୍ ମାନେ ଦେଖ କେନ୍ତା ଅଛେ, ରାତିକା କେନ୍ତା ଦେଖାଯିବା ଇ ଲାଇଟ୍ଟା। ଇ ରାସ୍ତାରେ ତିନ୍ ଚାର୍ ପ୍ରକାର ଗାଁ ଅଛେ, ସବୁ ବାଟେ ବାଟେ ପଡ଼ସି। କାର ବାଲା ନାଇଁ ଗଲା ଆଗକେ, କାଣା ଭାବୁଛେ କେ ଜାନିଛେ, ଧୀରେ ଧୀରେ ଚଲାଲା। ମୋର୍ ବାଇକ୍ ଯିବା ଲାଗି ରାସ୍ତା ମିଲିଗଲା ତ ଆଗକେ ବଢ଼ବା କାଣା। ଇ ରାସ୍ତାଟା ଗୁଟେ ସବୁଠାରୁ ବାଇପାସ୍ ହୀରାକୁଦ, ଜଙ୍ଗଲ ମେ ମଙ୍ଗଲ କହେସନ୍ କି ନାଇଁ? ଇନକେ ତ ଖାଲି କପଲ୍ସ ମାନେ ବେଶୀ ବୁଲି ଯାଉଛନ୍। କେନ୍ତା ହେଇଛେ ସିନ୍ ଦେଖୁଛ, ବହୁତ ବଢ଼ିଆ ହେଇଛେ। ବର୍ଷା ଦିନେ ତ ପାଏନ୍ ମାନେ ପୁରା ତରାକେ ପଲେଇ ଆଏସି, ଏଛେନ୍ ଦେଖ ଭିତରକେ ପଲେଇଛେ। ଆହୁରି କିଛି କିଛି ଲୋକ୍ ମାନେ ତରାକେ ଯାଇକିନା ଫଟୋ ଉଠଉଛନ୍। ତ ସାଙ୍ଗମାନେ, ଏଛେନ୍କା ଦେଖ, ମୁଇଁ ପୁରା ପଲେଇଛେଁ ପୁରା ନଦୀର ଟିକେ ଭିତରକେ କହିଲେ ଚଲେ। ତ ମୋର ଯେନ୍ ପଛ ପଏଣ୍ଟଟା ଯେନ୍ ଦେଖୁଛ, ମୋର ଗୁଟେ ଘରଟେ ଅଛେ, ସେ ଜାଗା ତ ମାନେ ବର୍ଷା ଦିନେ ଆଉ ଟିକେ ପୁରା ରୋଡ ତକ୍ ପଲେଇ ଆସି ପାଏନ୍, ଆଉ ଶୀତ୍ ଦିନେ ତ ପୁରା ପାଖାପାଖି ରହେସି। ଏଛେନ୍ ଖରା ଦିନ ପଲେଇ ଆନ, ପାଏନ୍ ତ ଶୁଖବା। ତ ଏଛେନ୍କା ଦେଖ, ମାଟି ଦେଖ, ରାସ୍ତା ଦେଖ, ଇ ପାଖାପାଖି। ଆଉ ଇନ ଲୋକ୍ ମାନେ କେନ୍ତା ପୁରା ତରାକେ ଏନ୍ଜୟ କରବାର୍ ଲାଗି ଆସିଛନ୍ ପୁରା। ଇନ କାର୍ ମାନେ ଅଛେ, ଆଉ ବାଇକ୍ ମାନେ ବି କିଛି କିଛି ଅଛେ। ଆଉ ଏଇ ଦେଖ, ଇନ ସିନ୍ଟା ଦେଖ। ଯେନ୍ ଯେନ୍ ମାନେ ଘରେ ଅଛ, ଭାବୁଛ ଏଛେନ୍କା ଖରା ଦିନେ କେନ୍କେ ବୁଲି ଗଲେ ଭଲ୍ ଲାଗ୍ବା, ଇନ୍କେ ଆସ ବୁଲି। ମୁଇଁ ଚାହୁଁଛେ ଇନ୍କେ ଆଇଲେ ଭଲ୍ ଲାଗ୍ବା। ଏଛେନ୍ ମାନେ ଯେନ୍ ଘାସ୍ ମାନେ ବି ଅଛେ, ବି ଟିକେ ଉଦା ଅଛେ, କାଣା ଯେ କି ଯେନ୍ ପାନିଟା ଯେନ୍ ଶୀତ୍ ଦିନେ କି ବର୍ଷା ଦିନେ ଇନ୍କେ ଯେନ୍ ଏତ୍କି ଦୂର୍ ମାଡ଼ି ଆସିଥିଲା, ତ ସେ ଜାଗାଟା ଉଦା ଅଛେ। ଖରା ଦିନେ ବି ଭଲ୍ ଲାଗ୍ବା, ଘାସ୍ ମାନେ ଅଛେ। ତ ଆଉ କାଣା କହେମି, ସିନ୍ ତ ଦେଖଲ। ଆଉ ଗୁଟେ ଜିନିଷ୍, ବର୍ଷା ଦିନେ ଯେନ୍ ଛୋଟ୍ ଛୋଟ୍ ଟାବୁ ମାନେ ଅଛେ, ମାନେ ନଦୀର ମଝିରେ ଦେଖ, ମୋର୍ ପଛଆଡ଼େ ଦେଖା ଯାଉଥିବା, ଯେନ୍ଟା କି ମୁଇଁ ଦେଖଉଛେଁ ଟିକେ, ସେଟା ବର୍ଷା ଦିନେ ପାନିରେ ପୁରା ବୁଡ଼ିକି ରହେସି। ତ ଏଛେନ୍କା ଖରା ଦିନେ ଦେଖବାକେ ମିଲୁଛେ। ଦେଖ, ଇଟା ମାନେ ଗୁଟେ ଗୁଟେ ସବୁ, ଇଟା ଗୁଟେ ଅଛେ, ଆର୍ ଗୁଟେ 2 ନମ୍ବର ଗୁଟେ ହେ ଦେଖ, ଏଟା 3 ନମ୍ବର, 4 ନମ୍ବର, ମସ୍ତ ଲାଗୁଛେ ଇ ସବୁ ଦେଖବାର୍ ଲାଗି। ଇ ସବୁ ଜିନିଷ୍ରେ ହିଁ ଆମେ ମାନେ କାଁ କରସୁଁ, ଏନ୍ତା ପଛଆଡ଼େ ଠିଆ ହେସୁଁ, ତ ମୋର୍ ବ୍ୟାକଗ୍ରାଉଣ୍ଡଟା ଭଲ୍ ରହେବା ବୋଲି ଆମେ ମାନେ ଫଟୋ ଫୁଟା ଉଠାସୁଁ। ବହୁତ ଭଲ୍ ଲାଗ୍ବା ଫଟୋ ଫୁଟା ଉଠାଲେ ଇ ସବୁ ଜିନିଷ୍ରେ। ତ ଆହୁରି ସେ ଆଡ଼େ ବି ରାସ୍ତା ଅଛେ, ହେ ଦେଖ, ସେ ଆଡ଼େ ବି ଲୋକ୍ ମାନେ ବି ଯାଉଛନ୍, ଦେଖ। ମୁଇଁ ବହୁତ ଦିନ ମାନେ ହେଲା ମୁଇଁ ଦେଖୁଥିଲି କି କାମ କିଛି ଚାଲିଥିଲା, ଲେକିନ୍ କେନ୍ ଅଫିସିଆଲି କାଣା ଏ ଯେ କିଏ ହେଇଛେ, ହେଥିର୍ଲାଗି ଭିତରକେ ଆଇଲି। ଚାଲ ଦେଖମା ଭିତରେ କାଣା କାଣା ଅଛେ। ବର୍ଷା ଦିନେ କମ୍ ସେ କମ୍ ଇ ପାଖାପାଖି ପାନି ପଲେଇ ଆଏସି। ଏଛେନ୍ ଖରା ଦିନେ ଏତ୍କି ଶୁଖିଛେ, ବେଶୀ ନାଇଁ। ଏଛେନ୍ ଖରା ଦିନ ଷ୍ଟାର୍ଟ ହେବାର୍ ବେଶୀ ନାଇଁ ହେଇ, 15-20 ଦିନ ହେଇଛେ, ଆହୁରି ବାକି ଅଛେ, ମାନେ ଆଉ 2 ମାସ୍ ଅଛେ ଖଣ୍ଡେ, 2-3 ମାସ୍ ପାଖାପାଖି ଖରା ଅଛେ। ଇଟା ଗୁଟେ ଟାବୁ ଯେନ୍ ଥିଲା, ବର୍ଷା ଦିନେ ନାଇଁ ଦେଖାଯାଏ। ଇଟା ମାନେ ସବୁ ଦେଖ, ଇଟା ମାନେ ସବୁ ବୁଡ଼ିକି ରହେସି। ଆଉ ହେଟା ଯେନ୍ ପର୍ବତଟା ଅଛେ, ହେଟା ତ ଦେଖାଯାଏସି, ଲେକିନ୍ ଇଟା ପୁରା ବୁଡ଼ିକି ରହେସି। ଦେଖ, ଇ ଜାଗାଟା ପୁରା କେନ୍ତା ଏଛେନ୍ ଦେଖାଯାଉଛେ, କେନ୍ତା ଦେଖାଯାଉଛେ, ମସ୍ତ ଦେଖାଯାଉଛେ ରେ। ତ ସାଙ୍ଗମାନେ, ଜାନିପାରଲ, ଇଟା ଇ ଯେନ୍ ପ୍ରୋଜେକ୍ଟଟା ବହୁତ ଦିନ ହେଲା ବନେଇ ହଉଥିଲା, କାଣା ବନଉଥିଲା ଜଣା ନାଇଁ ପଡୁଥିଲା, ଜଣା ପଡଲା ସେଇ ମାଛ ଚାଷ ସୁବିଧା କେନ୍ଦ୍ର ସମ୍ବଲପୁର। ତ ଇ ଜିନିଷଟା ମାନେ ମାଛ ଚାଷ ଯେନ୍ କରାଯିବା ଗୋଟେ କେନ୍ଦ୍ର ରଖାଯିବା ଏଇ ଜାଗାରେ। ଆଜି ସକାଲେ ବର୍ଷା ବି ଟିକେ ହେଇଯାଇଥିଲା। ଦେଖ, ମୋର୍ ପଛଆଡ଼େ ଦେଖ, କେତେ ବଢ଼ିଆ ଜିନିଷ ହେଇଛେ। ଆଉ ଯେନ୍ ଦେଖଲ, ଲୋକମାନେ କେତେ ଇନକେ ବୁଲବାର୍ ଲାଗି ଆସୁଛନ୍, ବହୁତ ବଢ଼ିଆ। ଏବେ ଆସୁଛନ୍, ସମସ୍ତେ ବୁଲି ଆସୁଛନ୍, ଯାଉଛନ୍। ଆଉ ଗୁଟେ ଜାଗାରେ ମୁଇଁ ଦେଖଲି, ପାନିଟା ଯେନ୍ ଶୁଖି ଯାଇଛେ, ତ ଗୁଟେ ବନ୍ଧ ବାଗି ବନେଇ ଦେଇଛନ୍, ଆଉ ଚାରି ତାରା ଶୁଖା ଅଛେ, ମଝିରେ ପାନି ଜମିଛେ, ସେନୁ ଗାଧୁଥିଲେ। ଗଲାକେ ଯଦି ଗାଧୁଥିବେ ତ ଦେଖେଇ ପାରମି। ତ ଇ ଜାଗାଟା ଦେଖ, କାଣା ଲେଖା ହେଇଛେ? ଗୁଡ଼ଭଙ୍ଗା ମିନାର ଏନ ଅଛି ନା? ଗୁଡ଼ଭଙ୍ଗା ମିନାରଟା ଇଆଡ଼ୁ ଯିବାକେ ନାଇଁ ପଡ଼େ, ରାସ୍ତାଟା ଇଟା। ଇଆଡ଼ୁ ବାଇପାସ୍ ଅଛେ। ଯେ ହିଆଡ଼େ ତ ବୁଲବାକେ ବେଶୀ ଦୂର ପଡ଼େ, ହିଆଡ଼େ ରାସ୍ତା ନାଇଁ ନ। ଇଆଡ଼େ ସବୁ ପାର୍କ ହେ। ଇ ତରା ଯେନ୍ ତଲକେ ଗୁଟେ ଗାଁ ଅଛେ ନାଇଁ, ଇଆଡ଼ୁ ଯିବ ଭଲ ପଡ଼େ। ରାସ୍ତା ପୁରା। ତ ମାନେ ରେକର୍ଡ ହେଇଗଲା, ମୋର୍ କ୍ୟାମେରା ସଦାବେଳେ ଅନ୍ ଥାଏସି। କାଟିଦେବ କହିଲେ ବି କାଟିଦେମି। ତ ମୁଇଁ କହିଦଉଛେଁ। ତ ସାଙ୍ଗମାନେ, ଏଛେନ୍ ତ ମୁଇଁ ବାହାରୁଥିଲି ଯିବାର୍ ଲାଗି, ତ ଭାଇମାନେ ମତେ ବାଇକ୍ ଉପରେ ବସି ଫଟୋ ଫୁଟା ଉଠାଏ। ଭାଇମାନକେ ମୋର୍ ବାଇକ୍ଟା ବହୁତ ପସନ୍ଦ ଲାଗଲା। କେତେ ଭଲ ଲାଗଲା? ଭଲ ଲାଗଲା, ଯାହା ବି ହଉ, ବସଲେ ଟିକେ ତାଙ୍କର ବି ମନ୍ ଗୁଟେ ଖୁସ୍ ହେଲା, ଏଟା ମୁଇଁ ବି ଚାହୁଁଛେଁ। ଠିକ୍ ଅଛେ, ବାହାରଲି ଭାଇମାନେ। ଏଛେନ୍କା ଟାଇମ୍ ହେଇଗଲାନ 6:10। ତ ସାଙ୍ଗମାନେ, ଏଛେନ୍କା ମୁଇଁ ପଛକେ ଯିମି ଭାବୁଥିଲି, ଆହୁରି ମଜା ନାଇଁ ଲାଗେ। କ୍ୟାମେରାର ଯେତ୍କି ବଡ଼ କ୍ୟାମେରା କ୍ୱାଲିଟି ବି ଥାଉ, ଅନ୍ଧାର ହେଇଗଲେ ତାର କ୍ୱାଲିଟି ହିଁ ଖରାପ ହେବା, ହେଟା ଜାନଲା କଥା ହେ। ତୁମେ 2 ଲାଖ ଫୋନ୍ କି 3 ଲାଖ ଫୋନ୍ କିନନ, ଅନ୍ଧାର ହେଇଗଲା ବୋଲେ ଅନ୍ଧାରେ କାଣା ଦେଖାବ? ତଲେ ଥାଇକିରି। ଆଉ ଇ ଭାଇକେ ଦେଖୁଛ, ଆରେ ଭାଇ, ମୋବାଇଲ ଲଗେଇ ଦେଇଛନ୍ ପୁରା ହୋଲ୍ଡରରେ ପୁରା, ଆଉ ଗାନା ଶୁଣୁଛନ୍ କି ଭିଡ଼ିଓ ଦେଖୁଛନ୍। ଭାଇର ପଡ଼ିଗଲା କ୍ୟାପ୍। ଭାଇମାନେ ଖୁସ୍, ମୁଇଁ ବି ଖୁସ୍। ମୁଇଁ କାଣା ଯେ ଖୁସ୍, ହେଲ୍ପ କଲି ନା, ହେଲ୍ପ କରବ ଜଣଙ୍କର ବୋଲେ ଖୁସ୍ ଲାଗ୍ସି। ଆକ୍ଚୁଆଲି ମୁଇଁ ଏଛେନ୍କା ଯାଉଥିଲି ତ ଭାଇମାନେ ମତେ ଅଟକାଲେ, ତ ଭାଇମାନେ ହାଇ କରିଦେଲେ। ଫିର୍ ବି କହୁଥିଲେ କି ଘର ଲୋକ୍ ଦେଖିଲେ କେନ୍ତା ହେବା? ଆରେ ମୁଇଁ ତ କମ୍ ସବସ୍କ୍ରାଇବର, ତୁମେମାନେ ସମସ୍ତେ ଜାନିଛ, ଏନ୍ତି କିଛି ନାଇଁ ହୁଏ। ସବ୍ ଇଟା ବୟସ ଥିଲେ ସମସ୍ତେ ଉତ୍ପାତ ହେସନ୍। ମୁଇଁ ବି ଛୁଆ ବେଲେ ବୟସ ଥିଲେ ମୁଇଁ ବି ଉତ୍ପାତ ହଉଥିଲି। ଏଟା ମା ବାପା ଦେଖସନ୍, ଯେତେବେଳେ ଛୁଆ ଏନ୍ଜୟ କରିଥିସି ଲାଇଫରେ, ଯେତେବେଳେ ବଡ଼ ହେଇଯାସନ୍, ହେତେବେଳେ କହେସନ୍, "ଯାହା ହଉ, ମୋର୍ ଛୁଆ ବହୁତ ଜାଗାରେ ବୁଲିଥିଲା।" ଠିକ୍ ଅଛେ, ବାହାର। ଭାଇମାନେ ସମସ୍ତେ ପଲାଲେ, ଆହୁରି ଅନ୍ଧାର ବି ହେଇଗଲା। ଏଛେନ୍କା ମୁଇଁ ବି ଯିମି। ଏଛେନ୍କା ଅନ୍ଧାର ହେଲାନ, ଏଛେନ୍କା ଟାଇମ୍ ହେଲାନ 6:17 ହେଲାନ। ଅନ୍ଧାର ହେଲା ବେଲକେ ଖରା ଦିନେ ଇ ଜାଗାଟା କେନ୍ତା ଦେଖା ଯାଉଛେ। ଆହୁରି କିଛି ଗାଈମାନେ ଚରୁଛନ୍, ତାଙ୍କର୍ ସିନ୍ ବି ଟିକେ ଦେଖ। ଦାଦା କହେଲେ ଲରଭଙ୍ଗା ଇ ଗାଁଟା। ଆଉ ମୋର୍ ହେଲମେଟ ଦେଖ, ଖାଲି ପୋକ୍ ମାନେ। ତ ଚାଲ ବାହାରମା। ନାଇଁ ବାହାରବାର ଆଗରୁ ଭିଡ଼ିଓଟା କେନ୍ତା ଲାଗଲା ଟିକେ କୁହ। ଯଦି ଭଲ୍ ଲାଗଲା ସେୟାର ବି କର। ସେୟାର କରବାର ଜରୁରୀ ଏଥିଲାଗି କି ଖରା ଦିନେ ଏଛେନ୍କା କେନ୍ତା ଅଛେ ଇ ଜାଗାଟା, ସମସ୍ତେ ସେୟାର କର ଆଉ ସମସ୍ତେ ବୁଲି ଆସବେ ଯେନ୍ତା ଟ୍ରାଏ କର। ବୁଲି ଯେନ୍ତା ଆସବ ସମସ୍ତେ ଟ୍ରାଏ କର। ରଖୁଛେଁ। ଭିଡ଼ିଓ ଯଦି ଭଲ୍ ଲାଗଲା ଲାଇକ୍ ଟେ କରିଦେବ। ନେକ୍ସଟ ବ୍ଲଗ୍ରେ ଭେଟ୍ ହେମା। ବାଏ ବାଏ। ଧନ୍ୟବାଦ ଦେଖବାର୍ ଲାଗି।